ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। Welcome to ଆଉ ଗୁଟେ ନ୍ୟୁ ବ୍ଲଗ୍‌କେ। ସୋ ଚାଲୁନ୍ ଆଜି ଷ୍ଟାର୍ଟ କର୍ମା ଆଉ କାମ୍ କର୍ମା ଘରର୍। ପହିଲା କାମ୍ କର୍ମା, ତାପରେ ବୁଲି ଯିମା, ତାପରେ ଫିର୍ ଆଏମା, ତାପରେ ଫିର୍ କାମ୍ କର୍ମା। ଗାଇସ୍, କାମ୍ କରି କରି ଜୀବନ ପଲେଇ ଯିବା, ଲେକିନ୍ କାମ୍ ନାହିଁ ସରେ। ମଲା ବେଲେ ବି ଘରର୍ ଲୋକ୍ କହେବେ ମତେ ଲାଗୁଛେ କି ଭାଇ କାମଟା ରହିଗଲା। ଆଉ ତାରପରେ ଦେଖୁନ୍, ମୁଇଁ ଚାଲଲି ରୁଟି ବନେଇ। ରୁଟି ବେଲବାଟା ବହୁତ ମୁସ୍କିଲ୍ ଆମର୍ ଘରେ। କାଁ କରିକି ବସିକିରି ବେଲବ, ଠିଆ ହେଇକିରି ଫେର୍ ଯାଇକି ସେକବ। ତାପରେ ମୁଇଁ ଚିନି ଭୁଲି ଯାଇଥିଲି କହିବାର୍ ଲାଗି, ମାନେ ମଣିଷ ଫସିଯିବା, କାଁ କହେମି ମୁଇଁ, କେନ୍ ଆଡ଼େ ହବ। ଆଉ ଏଟା ରୁଟି ମୁଇଁ ସେକି ଦଉଛେଁ। ଗାଲି ଖାଇଛେଁ ସଖାଲୁ ସଖାଲୁ ଆଜି, ମାନେ କହିଲେ କି ସରିଗଲା ମାନେ କାହିଁ କହେସ, ତାର ଆଗରୁ କାହିଁ ନାଇଁ କୁହ। ୟାର୍, ଫଟାକ୍ ସେ କେତେବେଲେ ସରି ଯାଉଛେ, କିଏ ସୋର୍ ପକଉଛେ ଏତ୍କି ଜିନିଷଟା? ମୋର୍ ତ ଦିମାଗ୍ ଖରାପ୍ ହେଇଯାଇଥିଲା, କାଁ କର୍ମା। ସରି ତ ଗଲାନ, ଆଉ କାଁ କର୍ମା, ଗାଲି ହେଲେ ବି। ଆଉ ଭିତରକେ ଯେନ୍ତା ଗଲି ଦେଖିକିରି ମୋର୍ ମୁଡ୍ ଖରାପ୍ ୟାର୍। ଏତ୍କି ସାରା କପଡ଼ା ଇଟା ମୁଇଁ ଧୁଇକିରି ନେଇଯାଇଥିଲି। ଭଲେ ମୁଇଁ ଡ୍ରାଏ ମାରି ହେଲା ବେଲେ ଡ୍ରାଏ ମାରି ଦେଇଥିଲି ନ। ଡ୍ରାଏ ମାରିକି ନଉଛେଁ ବେଡରୁମରେ ଶୁଖେଇ। ଆଉ ମୋର୍ କାମ୍ ଦେଖୁନ୍, କାଲିଖିଆ କାମ୍, ଗାମଛା ମୁଇଁ କାଲି ତାର୍ ଘିଚ୍ଲା ବେଲେ ଫଟେଇ ଦେଇଥିଲି। ଆଉ ଇଟା ଦେଖୁନ୍ ମୋଜା ମାନେ, ଛୁଆ ମାନେ ନା କେନ୍ ହିସାବର ଫିକ୍ସନ୍ ଯେ ଆଉ ନାଇଁ କନ। ଇଟା ବର୍ଷା ହଉଛେ, ଭୁରି ବି ଆସୁଛେ, ବାକି ଜାଲି ଲାଗି ଜନା ନାଇଁ ପଡବାର୍, ଦିମାଗ୍ ଖରାପ୍ କାମ୍ ଏ। ଆଉ ଇଟା ମୁଇଁ କରୁଛେଁ। ଇଟା ଦେଖୁନ୍, ମୁଁ ମାନେ କାଣା କହେମି, ସଖାଲ୍ ପାଏଲା କି ମଣିଷ ଇ ଭିତରେ ଟେନସନରେ ମରିଯିବା। ତାପରେ ବି ଯେନ୍ ଗାଲିଟା ମିଲବା, ଇଟା ନାଇଁ ହେଲା, ସିଟା ନାଇଁ ହେଲା, ଇନ ଗ୍ଲାସଟେ ରହେଲା, ସେନ ଗିନାଟେ ରହେଲା। ୟାର୍, ଆମେ ବି ମଣିଷ, କେତେ କର୍ମୁ ୟାର୍? ଏକ୍ ତ ଅଣ୍ଟା ବଥା ଲାଗି ବେଲ୍ଟ ଭିଡ଼ିକିରି ଆଜିକାଲି ସବୁ କିଛି କାମ୍ କରବାର୍ ପଡୁଛେ। ଆଉ କାଏଁ କହେମି ଆଉ, ବେଲ୍ଟ ନାଇଁ ହେଲେ କି ନାଇଁ ହେବାର୍ ନାଇଁ। ମାନେ ଏନ୍ତା ଲାଗୁଛେ ଏବେରୁ, ମାନେ ପଛେ ବୁଢ଼ା ବୁଢ଼ୀ ହେଲା ପରେ ବେଶୀ ଟିକେ ଆଉ କେନ୍ତା କର୍ମୁ ଯେ, କିଜାନେ ମୁଇଁ କେନ୍ତା ଚଲମି ଯେ। ତାପରେ ଦେଖୁନ୍, ସବୁ ଶୁଖେଇଦେଲି ଆଉ ସିଧା ଶାନ୍ତି ଲାଗଲା ବୋଲେ ବେଡ୍ ବି ଝାଡ଼ିଦେଲି। ବେଡ୍ ବି ଝାଡ଼ିଦେଲି, ସିଧା ଯିମି କାମ୍ କରବାର୍ ଲାଗି। କାମ୍ ନାଇଁ କଲେ ତ ହୁଏନି। ମତେ ଏନ୍ତା ଲାଗ୍ସି କାମ୍ କୁମା ନାଇଁ କଲେ ଘରେ ଭାତୁନ୍ ଦେବେ କି ନାଇଁ ୟାର୍ ବୋଲିକରି ମତେ ତ ଡାଉଟ୍ ଲାଗ୍ସି। ବାକି ଛାଡ଼ୁନ୍, ଯାହା ହେବା ହେବା। ଗଲି, ଭାତ୍ ପାଣି ଟିକେ ବସେଇ ନେଲି। ତାପରେ ମୋର୍ ପାଣି ଯେନ୍ଟା ମୁଇଁ ପିଇସି ସଖାଲୁ ପତଲା ହେବା ଚକ୍କରେ, ଜିରା ଧନିଆ ଆମର୍ ସବୁ, ସେଟା ନେଇକିରି ବସେଇଦେଲି। ଦେଖୁନ୍, ହଲ୍ଦି ଟିକେ ପକେଇ ଦଉଛେଁ। ତାପରେ ମୁଇଁ ବନେଇକି ରଖିଛେଁ ମସଲା, ଯେନ୍ତା କି ଡବାରେ ରଖିଥିଲି ବୋଇଲେ ହ୍ୱାଇଟ୍ ହ୍ୱାଇଟ୍ ହେଇଯାଇଥିଲା ବୋଇଲେ ଜରିରେ ହିଁ ରଖିଦେଇଛେଁ। ଏଇଟା ଦେଖୁନ୍, ଡାଲଚିନି, ସଉଁଫ ଆଉ ବହୁତ ସାରା ଜିନିଷ୍ ଅଛେ, ତିନି ଚାରିଟା ଆଉ ଅଛେ ମେଥି। ଏଇଟା ମାନେ ମୁଇଁ ରାତିରେ ବୁତୁରାସି, ହେଲେ ରାତିରେ ବୁତୁରାବାଟା ଭୁଲି ଯାଇଥିଲି, ସେଥିର୍ଲାଗି ଏଛେନ୍ ଦଉଛେଁ। ଆଉ ଏଇଟା ହେଲା ଦେଖୁନ୍, ଆପଣମାନକେ କାଣା କହେମି, ଏପଲ୍ ସାଇଡ୍ ଭିନେଗର ଏ, ସେଟା ମୁଇଁ ଟିକେ ପିଇଦେସିଁ। ଆଉ ଏତ୍କି ପାନି ବୋତଲ୍ ଅଛେ ଭରବାଟା, ବାକି ତାର୍ ଆଗରୁ ମୁଇଁ ଯାଏସିଁ ଟିକେ ଫେସ୍ ୱାଶ୍ ଯେହେତୁ କରିଥିଲି ଡ୍ରାଏ, ମୋର୍ ସ୍କିନ୍‌କେ ଆକ୍ଚୁଆଲି କିଛି ସୁଟ୍ ନାଇଁ କରସି। ମୋର୍ ଲାଇଫ୍‌ରେ ଏଇଟା ଫାର୍ଷ୍ଟ ଟାଇମ୍, ମାନେ ଏଇଟା ଫାର୍ଷ୍ଟ ଟାଇମ୍ ଏଇଟା ଲଗଉଛେଁ। ଜଣେ ଗିଫ୍ଟ ଦେଲେ, ସେଥିରେ ମାନେ ସ୍କିନ୍ କେନ୍ତା ହଉଛେ ଟେଷ୍ଟ କରବାର୍ ଲାଗି ମୁଇଁ ଏଇଟା ଲଗଉଛେଁ। ବାକି ଏତେ ଗ୍ଲୋ କରୁଛେ ନା, ବହୁତ ବଢ଼ିଆ। ଆଉ ମୋର୍ ଲିପ୍ସଟା ଡାର୍କ ହେଇଯାଇଥିଲା ବୋଇଲେ ସେଇଟା ଟିକେ ଇଆଛେନ୍ ଦେଖୁନ୍, ଏ ଲିପ୍ ବାମ୍‌ରେ ବଢ଼ିଆ କାମ୍ କରୁଛେ। ରେଡି, ଏତ୍କିରେ ସିନ୍ଦୁର ଟିକେ ଲଗାଲେ ମୋର୍ ରେଡି। ଆଉ ସମସ୍ତେ କହେସନ୍ କେତେ ମେକଅପ୍ କରସି, ଲେକିନ୍ ନାଇଁ, ମୁଇଁ ଆଇଲାଇନର୍, ଲିପଷ୍ଟିକ୍ ଟିକେ ଲଗାସିଁ, ବାକି ଇଆଛିନି ମୁଇଁ ଫେସ୍ ୱାଶ୍‌ଟେ ଆଉ କ୍ରିମ୍‌ଟେ ୟୁଜ୍ କରୁଛେଁ। ଆଉ ଫାର୍ଷ୍ଟ ଫାର୍ଷ୍ଟ ମୁଇଁ ରେଡି ହେଇଗଲି, ମୋର୍ ଫେଭରେଟ୍ କାଜଲ୍ ଆଉ କାନ ଫୁଲ ଟିକେ ପିନ୍ଧିଦେଲି, ରେଡି ହେଇଗଲି। ତାପରେ ସିଧା ଚାଲଲି, କାଁ କରିକି ମନେ ଟାଇମ୍ ନାଇଁ ଥାଇ। ମୋର୍ ପାନି ଯେନ୍ଟା ବସେଇଥିଲି ସେଟାକେ ପିଇ। ସରି, ଦିନର 11 ବଜେ। ବୁଆ, ଯେନ୍ ଟେଷ୍ଟ ଯେ ବୁଆ, କାଣା ଖାଇବାର୍ ପିଇବାର୍ ପଡୁଛେ, ପତଲା ନାଇଁ ହେବାର୍, ଲେକିନ୍ କାଲି ତ ଯାଇକି ମୁଇଁ ହୋଟେଲ୍ ଖାଇକି ଫିର୍ ଆଇଛେଁ ନାସ୍ତା। ୟା ଜିନ୍ଦଗିରେ କାଣା କରବ? ଚାଲୁନ୍, ମୁଇଁ ପିଇ ଦେସିଁ, ଫିର୍ ଘରର୍ କାମ୍ କର୍ମା, ଯିମା, ଇଆଛିନି ବାହାରିକିରି ଯାଏସିଁ। ମୋର୍ ଭାତ୍‌ଟେ ହେଇଯାଉ, ଫିର୍ ଆଉଛେଁ। ତାପରେ ଦେଖୁନ୍, ପାନି ଭରି ପଲେଇ ଯାଇଥିଲି, ନହେଲେ ଫିର୍ କେନ୍ତା ଗାଲିଟେ ଖାଇମି ଯେ, ପାନି ଭରବାଟା ଭୁଲି ଯାଇଛେଁ। ତାପରେ ଆମେ ବାହାରି ପଡ଼ଲୁ। ଦେଖୁନ୍, ବଡ଼୍ ନିନି ତ ନାଇନ ପଲେଇଛେ, ଆଉ ମୋର୍ ଗୁଡ଼େ ଗୁଡ଼େ ଏନ୍ତା ବାଜଲା ନା, ଭଗବାନ୍। ବହୁତ୍ ଚିଉଛେ, ଲେକିନ୍ ମଣିଷଟାକେ କହିଲେ ମତେ ହିଁ ହୁଡ଼ବେ, ସେଥିର୍ ଲାଗି ମାନେ ଆଖିରେ ଆଉ ନାଇଁ ଦୁସ୍ବାର୍ ନ, ସେଟା ମୋବାଇଲ୍ ଖାଞ୍ଚି ଖାଞ୍ଚିକିରି ଆଖିଟା ପୁରା ଗୁଲା ହେଇଗଲାନ କହେବେ। ଆଉ ଆମକେ ନେଲେ, ଅଧା ବାଟେ ଠିଆ କରିଦେଲେ। ନିନିର ଟି-ସାର୍ଟ ଦେଖୁନ୍, ମନ ଇଚ୍ଛା କାଢ଼ିକି ପିନ୍ଧୁଛେ, ଯେନ୍ଟା ଭଲ୍ଟା ନାଇଁ ପିନ୍ଧେ, ଯେନ୍ଟା ତାକେ ଭଲ୍ ଲାଗୁଛେ ସେଇଟା ହିଁ ପିନ୍ଧବା। ସେ ଭଲେ ଫାଟିଥାଉ କି ଯେନ୍ତା ବି ହଉ, ସେ ତାର୍ ଇଚ୍ଛାରେ ପିନ୍ଧବା। ତାପରେ ନାନୀ ଘରେ ଆମେ ବାହାରି ପଡ଼ଲୁନ, ବାବୁର ଅପରେସନ୍ ହେଇଛେ ବୋଲେ ଏଇଟା ଦେଖି ଯାଉଛୁଁ। ଆଉ ମାନେ ମୌସମଟା ଏତେ ବଢ଼ିଆ ନା, ବର୍ଷା ବି ଆଉଥିଲା। ଆଉ ସିନୁ କିନି ଗଲୁ, ମୁଇଁ କିଛି ଭିଡିଓ ନାଇଁ ବନେଇ। ଆଇଲା ବେଲେ ଦେଖୁନ୍, ମୀନା ବଜାର ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ। ହେଲେ ମୀନା ବଜାର କିଛି ତ ଲଗେଇନି, ଆଉ ଉପର ଆଡ଼େ, ମାନେ ସାମ୍ନା ଆଡ଼େ। ଘରକେ ଯେନ୍ତା ଗଲି କି ମତେ ମିଲି ଯାଇଥିଲାନ ମାଛ, ସେଇଟା ବି ଦୁଇ ଟାଇପ୍ ର ୟାର୍, ଗୁଟେ ଟାଇପ୍ ର ନାଇଁ, ଗୁଟେ ଟାଇପ୍ ର ଏଇଟା, ଗୁଟେ ଟାଇପ୍ ର ଏଇଟା, ମାନେ ଦୁଇ ଟାଇପ୍ ର ମାଛ। ଫଟାଫଟ ଯାଇକିରି ଧୁଇକିରି ଇଟା ମୁଇଁ ବାହାରେ ବସଉଛେଁ। ଭିତରେ ମୋର୍ ରନ୍ଧା ଥିଲା। ତାପରେ ଇଟା ଖରା ବେଲେ ଫିର୍ ପିଉଛେଁ, ଯେହେତୁ ମୁଇଁ ଖାଇ ଦେଇଥିଲି ନ, ଇଟା ଫିର୍ ପିଉଛେଁ। ଏଇଟା କିନି ତିନ୍ ଟାଇମ୍ ପିଇସନ୍, ମାନେ ତିନ୍ ଟାଇମ୍, ଚାର୍ ଟାଇମ୍। ତମେ ନାସ୍ତା କରି ସାରିଲା ପରେ ଥରେ ପିଇବ, ସକାଲୁ ଥରେ ପିଇବ ଖାଲି ପେଟେ, ତାପରେ ଖରା ବେଲେ ଥରେ ପିଇବ, ରାତି ଥରେ, ଚାର୍ ଟାଇମ୍ ପିଇବ ମିନିମମ୍। ହେଲେ ଚାର୍ ଟାଇମ୍ ମୁଇଁ ଖରା ବେଲେ ମିନିମମ୍ ନାଇଁ ପିଏ। ନାସ୍ତା କରି ସାରିଲା ପରେ ମୁଇଁ କେଭେ ନାଇଁ ପିଏ, ଖାଲି ପିଇମି ବୋଲସି ଭାବସି, ଆଉ ଇଟା ଆଜି ପିଇ ଦଉଥିଲି। ଆଉ ନାଇଁ ପିଇଲେ ହୁଏନି ଭାଇ, ଯେନ୍ ହିସାବରେ ମୋଟା ହଉଛେ କିନି, ବେମାରୀ ପୁରା ଗୁଲେଇ ଆନବାନ। ଆଉ ଏନ୍ତା ଲାଗୁଛେ, ଦିହି ପୁରା ମୋଟା ମୋଟା ଲାଗୁଛେ, ଆଉ ମୋଟା ହେଇଯାଇଛେ ବି। ସେଥିର୍ ଲାଗି ମେଣ୍ଟେନ୍ କରବା ଚକ୍କରରେ ଇଟା ପିଆ ଚାଲିଛେ, ନହେଲେ ବିଲକୁଲ ବି ନାଇଁ ପିଇତି, ମତେ ତ ବିଲକୁଲ ମନ୍ ନାଇଁ ଲାଗବାର୍। ତାପରେ ଖାନା ପିନା ଖାଇଲି, ଗ୍ରୀନ୍ ଟି ପିଇଲି, ଚାଲି ପଲେଇ ଗଲି ବର୍ଷା ଲାଗି। ମୌସମ ତ ବଢ଼ିଆ ଲାଗୁଛେ, ବାକି ମନ୍ ବିଲକୁଲ ନାଇଁ ଲାଗବାର୍, ବିଶ୍ୱାସ କରୁନ୍, ବିଲକୁଲ ମନ୍ ନାଇଁ ଲାଗୁଥିଲା। ହଇରାଣ ହେଇଯାଇଥିଲି। ନାନୀ ଘରକେ ଗଲି, ଆଇଲି, ଏନ୍ତେ ରାନ୍ଧିଛେ ନା ଚାରଟା ପାଞ୍ଚଟା ଆଇଟମ୍। ତାପରେ ଘରକେ ଯେନ୍ତା ଆସ୍ଲି କି ଦେଖୁନ୍, ଛୁଆ ପିଲାକେ ପଢ଼ାଲି ଆଉ ସିଧା ଫିର୍ ରାନ୍ଧି ପଲେଇ ଆଇଲି। ଆଉ ଆମର୍ ରନ୍ଧା ରନ୍ଧାରେ ଦିନ୍ ହେଇଗଲା। ଆଉ ବାବୁ ମାନେ ମୋର୍ ନାନୀର ପୁଅ, ତାର୍ ଅପରେସନ୍ ହେଇଛେ। ଆଉ କାଏଁ ଅପରେସନ୍ ହେଇଛେ କାଣା ତ ମୁଇଁ ଆପଣମାନଙ୍କୁ କହି ନାଇଁ ପାରେ। ଆଉ ମୋର୍ ରନ୍ଧା ବଢ଼ା ହେଇଗଲାନ, ଏଇଟା ମାନେ ଅଧା ମୁଇଁ ବନେଇ ଦେଇଥିଲିନ, ତାପରେ ଯାଇକିରି ମୁଇଁ ସରାଇଲା, ଆରେ ୟାର୍, ଭିଡିଓ ବନାବାର୍ ଥିଲା ବୋଲିକିରି। ଆଉ ନିନି କିନି ଏନ୍ତା ହଇରାଣ କରୁଥିଲା ଯେ ନାଇଁ କୁହନ। ଏଇଟା ନିନି ସାଙ୍ଗେ ମୁଇଁ କଥା ହଉଥିଲି। ବହୁତ ପରେଶାନ କରସି, ଇଆଡ଼େ ରାନ୍ଧବ ବାଢ଼ବ, ସବୁ କାମ୍ କରବ, ଇଆଡ଼େ ଛୁଆର ଅସୁବିଧା କାଁ କରବ, ଇଆଡ଼େ ଫିର୍ ଗାଲି ମିଲୁଥିସି କି ତମେ କିଛି ନା କରବାର୍, ମୋବାଇଲ୍ ଖାଲି ଦେଖୁଛ, ମୋବାଇଲରେ ଘାଣ୍ଟି ହଉଛ ବୋଲିକିରି। ମୁଇଁ ଏଇଟା ବି କହୁଥିଲି, I don't care, ଲେକିନ୍ କାଁ କର୍ମା, ଯେତ୍କି ହେଲେ ବି ହୁଡ଼ା ଶୁନଲେ ଚାଷୀ ୟାର୍। ମାଇଝି ଜୀବନ ୟା, ଯେତେ ହୁଡ଼ା ଶୁନ କି ଜାଣା ବି କର, କିଛି ଫରକ୍ ନାଇଁନ। ଆମେ ତ ଏନ୍ତା ବି ହେସି କି ହୁଡ଼ା ଶୁନି ଶୁନି ବି ଖାଇଦେସନ୍, ବହୁତ ଲୋକ୍ ଥିସନ୍। ଚାଲୁନ୍, କିଛି କଥା ନାଇଁ। ଆପଣମାନଙ୍କୁ ମୋର୍ ଭିଡିଓ କେନ୍ତା ଲାଗୁଛେ ଯେ ଜରୁର କହେବେ। ଆଉ ଭଲ୍ ଲାଗଲେ କିନି ଲାଇକ୍, ସବସ୍କ୍ରାଇବ୍ ଟେ କରିକିରି ଯିବେ ଆଉ ବହୁତ ସାରା ଭଲ୍ ପାଇବା ଦେବେ। ଆଉ ଏଇଟା କିନି ତାଙ୍କର୍ ଲାଗି ମୁଇଁ ଅଲଗା ଭାଜି ଦେଇଥିଲି କାଙ୍କଡ଼, ମତେ ବିଲକୁଲ ପସନ୍ଦ ନାଇଁ। ସେଥିର୍ ଲାଗି ମୁଇଁ ଏଇଟା ପତ୍ତା କୋବି ଟିକେ ଏଇଟା କାଟିକିରି ଏଇଟା ଭାଜୁଛେଁ। ଆଉ ମୋର୍ ଅଣ୍ଟା ପେନ୍ଟା ନା ଆକ୍ଚୁଆଲିରେ ବିଲକୁଲ ବି ଛାଡ଼ବାର୍ ନାଇଁ, ବହୁତ ପରେଶାନ କରୁଛେ। ନିନି ଆସିକିରି ଏଇଟା କହୁଥାଏ। ତାପରେ ମୁଇଁ ବନେଇ ଦେଇଥିଲି ରୁଟିର, ପିଆଜ ଟମାଟର ଦେଇକିରି ଏଇଟା ରୁଟିର ବନେଇ ଦେଇଥିଲି ଉପମା ବେଲ୍ ବୁଡ଼ି ଖାଇବାର୍ ଲାଗି। ବେଲ୍ ବୁଡ଼ି ମିନ୍ସ ରାତି, ଆମ ରାତି ମାନେ ଜହ ରାତି ନାଇଁ ହେଇଥାଏ। ତାପରେ ଦେଖୁନ୍, ଫିର୍ ମାଛ ବନେଇ ପଲେଇ ଯାଇଥିଲି। ଏନ୍ତା କିସ୍ମେ କାମ୍ ହଉଛେ ନା, ଆଉ କାଣା କହେମି ଆପଣମାନଙ୍କୁ। ଆଉ ଇ ମାଛଟା ଦେଖୁନ୍, ଖରାବେଲେ ବନେଇଥିଲି, ଏଟାକେ ପଲେଇ ଯାଇଥିଲି ଗରମ କରି। ଆଉ ଗରମ କରିକି ସମସ୍ତଙ୍କୁ ଖାନା ଦେମି ବଲାଲି ତାର୍ ନାଟକ କେତେ ହଉଛେ, ବହୁତ ନାଟକ କରସି। ଆଉ କାଁ କର୍ମା, ଛୋଟ୍ ଛୋଟ୍ ଛୁଆ ଆଉ ତାଙ୍କର୍ କଥା ଶୁନବାର୍ ଲାଗି ବହୁତ ଭଲ୍ ଲାଗ୍ସି ତାର। ସିନା ଆମେ ଖାଇମା ଭାତ ଆଉ ଡାଲି। ଆଉ ଯାଇକିରି ତାକେ ଭାତ୍ ଡାଲି ଖୁଆଇଦେଲି, ଆଉ ତାପରେ ମୋର୍ ଟେନସନ୍ ବୁଡ଼ି ଯାଇଥାଏ। ମୋର୍ ମୁଡ଼୍ ଏନ୍ତା ପେନ୍ ହଉଥାଏ ଯେ ଆଉ ନାଇଁ କୁହନ। ଆଉ ସେନ ସବୁ ସାମାନ୍ ସବୁ ପଡ଼ିଛେ, ମୁଇଁ ଅଟା ବି ନାଇଁ ଭରି, ଇନ କାକଡ଼ିଟେ ଅଛେ, ସବୁ ମାନେ ଜିନିଷଟା ନିନି ଆନିକିରି ପକେଇ ଦଉଛେ। ଇଆଡ଼େ ମୁଇଁ ସବୁ ଖାଲି କରିଦେଇଥିଲି, ହେଲେ ପଛଆଡ଼େ ଆଗାଡ଼େ ସବୁଆଡ଼େ ପଡ଼ିଛେ, ଆଉ ପୁରା ମଲା ମେତା ଲାଗ୍ଲାନ ଇଆଛିନି। ମାନେ ମଣିଷ କେତେ କାମ୍ କରବା। ରହୁଛେଁ, ବାଏ ବାଏ।